ଅଛ ବୋଲଛେ। ଭେଣ୍ଡି ଆରି ସଜନା। ହେଁ? ଭେଣ୍ଡି ଆଉ ସଜନା। ହଁ, ଭେଣ୍ଡି ଭାଜବ କି ଛାନବ? ତ ଛାନି ଦେବି। ଛାନି ଦେବ, ଭଲ୍ ଲାଗ୍ବା ନି ହେଲା ଆଜି। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ, welcome to new vlog। Friends, ଆସିଛେ ମୁଇଁ ଆମର୍ ଖେତ୍ ଆଡ଼େ ବୁଲି। ଆର୍ ଆପଣମାନକେ ଦେଖେଇ ଦଉଛେ ମୋର୍ ଖେତ୍ ବି। ଆମ ଘରେ ଚାଷ୍ କରାହେଇଛେ, ଇଟା କୁମଡ଼ା ଡାଲ୍। ଇନ ପୁଏଲ୍ ଗଦା ଦେଖୁଛ, ପୁଏଲ୍ ଅଛେ ଇନ, କୁମଡ଼ା ଡାଲ୍ ଗୁଟେ ଇନ। ମା ରୁପି ଦେଇଛନ୍ ଇଟା। ଫଲ୍ ତ ନି କରତା ଯେ ଡାଲ୍। ଇଟା ଛୁଟିଆଟା ଗୁଟେ ଫଲିଛେ ଇନ। ଇଟା କାଣା ରାଶି, କାଣା କହେସନ୍ ରାଶି। ଆର୍ ଖଲା ଦେଖୁଛ, ଇଟା ଖଲା। ଇ ଖଲା ଏବେ ଔଷଧ ମାରିଦେମା ଇନ, ଘାସ ମରା। ଆର୍ ମାସେ ଗଲେ ତ ଧାନ୍ ହେଇଯିବା, ଆରାମସେ ହେଇଯିବା, ଔଷଧ ମାରିଦେଲେ ପୁଡ଼ି ପୁଡ଼ା ଯିବା। ପରେ ଆମର ଆମ୍ ଗଛ ଗୁଟେ ଦେଖ ଇନ। ମା ରୁପି ଦେଇଛନ୍ ଇନ ଆମ୍ ଗଛ ଗୁଟେ। ଇଟା ଗୁଟେ ଦୁଇଟା, ଆଉ ଗୁଟେ ଇଟା ଗୁଟେ ତିନିଟା। ତିନିଟା ଆମ୍ ଗଛ ଅଛେ ଇନ। ଆର୍ ଧାନ୍ ଦେଖେଇ ଦଉଛେ କେତେ ଆମର୍ ଧାନ୍ ହେଲାନା ଯେ। ଧାନ୍ ଦେଖେଇ ଦଉଛେ, ଦେଖ ଦେ। ଔଷଧ ମରା ହେଇଛେ, ଧାନ୍ ବାରାବା ଟାଇପ୍ ହେଇଗଲା, ଦେଖ ଦେ। ହାଇଟ୍ ତ ବହୁତ ଅଛେ, ପବନ ପୁବନ ହେଲେ ବାକି ଉଣ୍ଡଲି ଉଣ୍ଡଲା ଯିବା, ହେଟା ଡର ଲାଗୁଛେ ଖାଲି। ହାବା ଜୋସ୍ ଅଧିକ ଚାଲିଗଲା ବେଲେ, ବର୍ଷା ହାବା ହେଇଗଲା ବେଲେ। ବାକି ସୁନ୍ଦର ଲାଗୁଛେ ଦେଖବାର୍ ଲାଗି, ପତର ପୁରା ଗ୍ରୀନ୍ ଗ୍ରୀନ୍। ଆଉ କିଛି ରୋଗ ତ ନାଇଁ ନା, ଦେଖୁଛ, ଦେଖି ପାରୁଥିବେ ଆପଣ, ଦେଖ। ଇନେ ବିରି ଟିକେ କରାହେଇଛେ, ଫଲ୍ ଫଲଲା ନା ବିରି ବି, ଦେଖ। ନା ବିରି ଟିକେ କରାହେଇଛେ। ଚାଲିଯିବା ଉଡ଼ା ନାଇଁ କରାହେଇଛେ, ଦେଖ। ଧାନ୍ ଇଆଡ଼େ ଅଛେ, ଦେଖୁଛ। କେତେ ସୁନ୍ଦର ଲାଗୁଛେ ଦେଖ। ଆମକେ ଟିକେ ମୁସ୍କିଲ ହେସି ଭିତରର ଲୋକକେ, ଆଗଆଡ଼େ ଟିକେ ଆମର ଇଆଡ଼େ ରାସ୍ତା ନାଇଁ ନା। ଯେତେବେଲେ ଆଗଆଡ଼ର ଲୋକ୍ କାଟବେ, ତାପରେ ଜମି ଟିକେ ଶୁଖଲା ପରେ ଆମେ ଇନ ଆନିକିନା ଯା ମଡ଼ାମଡ଼ି କରବାଟା ମଡ଼ାସୁଁ ଧାନ୍ ଆରେ। ଥ୍ରେସର କରବାର ଅଛେ କରସୁଁ, ଇ ଜାଗା ନାଇଁ ଖଲା ନାଇଁ କରସୁଁ। ଆରେ ଅସୁବିଧା ହେଇଗଲା, ବର୍ଷା ହେଇଗଲା ବୋଲେ ସେ ଆଗର ଖଲା ଆଡ଼େ ନେଇ ଯାଏସୁଁ। ହେତି ଆମକେ ଟିକେ ମୁସ୍କିଲ ଲାଗ୍ସି ଆରେ ଅଧିକ ବି ଖର୍ଚ୍ଚା ହେସି ଆମରଟା ଭିତରର ଲୋକକେ। ସବୁ ଶୋଇବାକେ ପଡ଼ସି ବାହାଲର ଭିତରର ଲୋକ୍, ପୁରା ଯାହାକେ କହେସନ୍ ବାହାଲ ଭିତରେ ନା ଆମର୍ ଜମି। ବହୁତ ମୁସ୍କିଲରେ ଆମେ କରବା ପଡ଼ସି। ଆଗେ କଲେ ବି ଆମେ ଫସି ଗଲୁ, ଆର୍ ପଛେ କଲେ ବି, ଚାଷ୍ କଲେ ବି ଫସି ଗଲୁ। ତ ଆମେ ମିଡ଼ିଲରେ କରସୁଁ କେବେ କେବେ। ଏଇଥର ତ ଆଗାଡ଼େ ରୁପି ଦେଲୁ। ଦେଖି ପାରୁଥିବ, ହେ ଟିକେ ରାଏଲ୍ କରାହେଇଛେ, ମା ରୁପି ଦେଇଛନ୍ ରାଏଲ୍ ଇନ। ଦେଖେଇ ଦଉଛେ, ଚାଲ ଆପଣମାନକେ। ଇନ ରାଏଲ୍ ଟିକେ ଅଛେ। ଆର୍ ପାଣି ହେଲା ଆମର୍ ପାଣି ଇଆଡ଼ୁ ଦେଖ ଦେ, ଇଆଡ଼େ ପାଣି ଆସୁଛେ, ପାଣି ଇଆଡ଼ୁ ନାଲ୍ ହେଲା ଇଆଡ଼େ ଅଛେ, ଦେଖ ଦେ। ନାଲିଟା ଇନ ବନ୍ଧା ହେଇଛେ, ଇରୁ ପାଇପ୍ ତୁପା ହେଇଛେ, ଇଆଡ଼େ ଆସୁଛେ। ପୁରା ଦେଖୁଛେ ଚାଷ୍ ଏତେ। ଇଆଡ଼େ ଇ ଉଡ଼ାରେ ରାଏଲ୍ କରାହେଇଛେ ଟିକେ ଦେଖ। ରାଏଲ୍ ମାନେ କରାହେଇଛେ ଏଟା। ଲମ୍ବା ବି ମୋର୍ ଏତ୍କେ ଲମ୍ବା ଅଛେ, 5 ଫୁଟ, 6 ଫୁଟ ଏନ୍ତା ଅଛେ। ଆମକେ ଟିକେ ଭିତରର୍ ଲୋକ୍ ଟିକେ ଅସୁବିଧା ହେସି। ବୋଲେ ଆଗାଡ଼ର୍ ଲୋକ୍ ଟିକେ ଧାନ୍ ଧୁନା କାଟ୍ଲା ପରେ ଆମେ ଟିକେ 2-4 ଦିନ ଜଗବାକେ ପଡ଼୍ସି, ପରେ ଯାଇକରି ଜମି ଜସ ଶୁଖଲା ବେଲେ ଗାଡ଼ି ନେଇକିନା ଆଏସୁଁ। ଏନ୍ ତ ଗାଡ଼ି ବି ନାଇଁ ଆସେ, କାଟିକିନା ଇନ ରଖିଦେସୁଁ। ପରେ 8-15 ଦିନ ଗଲା ପରେ ଆମେ ଥ୍ରେସର୍ କରସୁଁ। ଆର୍ କାକା ଘର୍ ପୋଲ୍ ଗଦା ଇଆଡ଼େ ଅଛେ, ନିରଗିରି ଗଛ ମାନେ ଦେଖୁଛ, ଦେଖିପାରୁଥିବ। ଆର୍ ଇ ଲାଠି ଧରବା କାରଣ ହେଲା, ଇଆଡ଼େ ଗୁଛା ଲଟା ଅଛେ, ଟିକେ ଡର ଡର ଲାଗ୍ସି ତ, ହେତାର୍ ଲାଗି ଡାଲଟା କେନ୍ତା ହଲେ ହଲେ ଯିବାକେ ପଡ଼୍ସି। ସାପ୍ କେ ଡର ଲାଗ୍ସି ଆର୍ କାହାକେ ନାଇଁ। ଆମର୍ ଏରିଆ ଦେଖୁଛ ତ, କେତେ ଜଙ୍ଗଲ ଜଙ୍ଗଲ ପୁରା ହେଇଛେ ଯେ। ଖଲା ଆଡ଼େ ମାନେ ଗଛ ଖୁଟ ମାନେ ଇଆଡ଼େ ମାନେ ତ ଡର ଲାଗ୍ସି। ହେତାର୍ ଲାଗି ବାଡ଼ି ଗୁଟେ ଧରବା ପଡୁଛେ ମତେ। ଇ ଜମିରୁ ଇଆଡ଼ୁ ଗାଡ଼ି ଆଇସି, ଇଆଡ଼ୁ ଗାଡ଼ି ଆଇସି, ଏନ୍ତା କିନା ଇଆଡ଼େ ଦେଖୁଛ, ଆମରଟା ବାହାରଲା ନା, ଇଟା ବାହାର ନି ହେବାର୍ ତା ଧାନ୍। ବୋଲେ ଆମକେ ଜଗବା ପଡ଼ବା, କାଟିକିନା ରଖବାକେ ବି ପଡ଼ବା। ବାହାଲ ଭିତର ଲୋକେ ବହୁତ ମୁସ୍କିଲ ଲାଗ୍ସି ଆମକେ ଚାଷ୍ କରି କମେଇ କରି ଖାଇବା ଲାଗି। ଆର୍ ମୁଇଁ ଭିଡ଼ିଓ ଗୁଟେ ବନେଇଥିଲି, ଇ ଜାଗାରେ ଭିଡ଼ିଓ ବନେଇଥିଲି। ଦେଖ, ସେ ତାଲ୍ ଗଛ ଦିଆହେଇଛେ ନ, ଆମେ ନିଜେ ପକେଇ ଦେଇଛୁ ଗଛ ଗୁଟେ ଇନ ଚାଲି ଯିବାର୍ ଲାଗି। ଦେଖି ପାରୁଥିବ। ଇନୁ ଗାଡ଼ି ଭିତରୁ ଏନ୍ତା କିନା ଇଆଡ଼େ ଯାଏସି ଆମର ଖେତ୍କେ ଇଆଡ଼େ। ତ ଦେଖୁଛ, ଇ ଧାନ୍ ନାଇଁ ବାହାରବାର୍, ତ ଆମର ଧାନ୍ ବାହାରଲା ନା ବେଲେ ଆର୍ ଆମେ କାଣା ଦେଖୁଛ? ପାଣି, ଆମର ପାଣି, ଆମର ଯେନ୍ ଜମିକେ ଯାଏସି, ଇଆଡ଼ୁ ଯାଏସି। ଇ ନାଲୁର୍ ପାଣି ଏନ୍ତା କିନା ଇଆଡ଼େ ବୁଲି କରି, ଇଆଡ଼େ ବୁଲି କରି ଇଆଡ଼େ ଯାଏସି। ଆଉ ଆମର ରାସ୍ତା ଦୁଇଟା ରାସ୍ତା ଅଛେ, ଇଆଡ଼େ ବି ଗୁଟେ ରାସ୍ତା ଅଛେ, ଇଆଡ଼େ ମେନ୍ ରୋଡ ହେଇକିନା ସ୍କୁଲ ହେଇକିନା ଘରକେ ଯିବାଟା, ଆର୍ ଇଆଡ଼େ ହଉଛେ ଉଡ଼ା ରାସ୍ତା, ଇଆଡ଼େ ଏନ୍ତା ବୁଲି କରି ଯିବାଟା, ଇଆଡ଼େ ଆମର ବସ୍ତିକେ ଇଆଡ଼େ ଯିବାଟା। ଦୁଇଟା ରାସ୍ତା ଅଛେ, ଇଆଡ଼େ ଟିକେ ସର୍ଟ ଲାଗ୍ସି, ଇଆଡ଼େ ବି ଟିକେ ବୁଲି କରି ଯିବାକୁ ପଡ଼୍ସି, ସର୍ଟ ଲାଗ୍ସି ବାକି। ମୁଇଁ ତ ଘର୍ ଚାଲଲି, ଆପଣମାନେ ଭିଡ଼ିଓରେ ଯୋଡ଼ି ରହ। ଦେଖିପାରୁଥିବ, ଘର୍ ପହଞ୍ଚି ଗଲି ଇନ, ଦେଖ, ଆସିକିନା ପହଞ୍ଚି ଗଲି ମୁଇଁ ଘର୍। ଦେଖିପାର, ଆମର୍ ନାଲ୍ ମାନେ କାମ୍ ଚାଲୁଛେ ଇନ। ଡ୍ରେନ୍ ଟିକେ ଦବି ଯାଇଥିଲା ଯେ ହାଇଟ୍ କରାହଉଛେ ଇଟା। ଇଆଡ଼େ କାମ୍ ଚାଲୁଛେ। ଅବସ୍ଥା ହେଇଯାଉଥିଲା ଆଗ, ବାଲି ବୁଲା ଆସୁଥିଲା ଇଆଡ଼େ, ଗୁଡ଼ି ଆଡ଼େ ଅଧା ଲୋକ୍ ରଖି ଦଉଥିଲେ, ସେ ବାଲି ଆସିକିନା ଡ୍ରେନ୍ ବୋଇଲେ ପ୍ୟାକ୍ ହେଇଯାଉଥିଲା। ସେ ଟିକେ ହାଇଟ୍ କରାଗଲା, ଏବେ ଭଲ୍ ଲାଗୁଛେ ଦେଖବାର୍ ଲାଗି ବି। ଆସିକିନା ଦେଖୁଛେ, ପହଞ୍ଚି ଗଲି ମୁଇଁ ଘର୍। ଆସିକିନା ଗୋଡ଼ ହାତ ଟିକେ ଧୋଇ ଦଉଛେ କୁଆଡ଼େ। ବାବା? ହେଁ? ଦାଦା? ହଁ, ଦାଦା ଆସିଛନ୍ କେଁ? ମାମ ମାମ କହୁଛନ୍। ସେ କାର ଗାଡ଼ି ଏଟା? ଆମ୍ବୁଲାନ୍ସ। ହେଁ? ବାବୁ। ହେଁ? ଖେତ୍ରୁ ଆସିକିନା, ଖାଇକିନା, ବୋଇଲେ ଖୁବ୍ ନିଦ୍ ହେଇଗଲା। ଆଜି ରାତିରେ ନାଟ୍ ଦେଖି ଯାଇଥିଲି ତ, ପାତର୍ ବସା ଆମର୍ ପାଖରେ। ଆଜି ବି ନାଟ୍ ଗୁଟେ ଅଛେ ଆମର୍ ପଣ୍ଡିଗାଁ ଘଟିଆପଡ଼ାରେ, ଆଜି ବି ଦେଖି ଯିମି। ଦେଖବାଟା ତ ସକାଲ ପୁଆ ତକ୍ ନାଇଁ ଦେଖେ, ଅଧାରୁ 1-2 ବଜା ଆଡ଼େ ଏତ୍କି ଟାଇମ୍ ଦେଖ୍ସି, ଆର୍ ଫେର୍ ପଳେଇ ଆସି ଘରେ। ଟିକେ ଦେଖି ଯିମା, ରୋଷେଇ ବାସ କାଣା କରିଛନ୍, କି କାଣା କରୁଛନ୍ କାମ୍ ଧାମ୍, ଦେଖମା ଟିକେ। ଆର୍ ଭିଡ଼ିଓକେ ଯୁଡ଼ି ରହ, ଆର୍ ଲାଇକ୍ ଗୁଟେ କରିଦିଅ, ସେୟାର କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଡଲି, କାଣା କରୁଛ? ହ୍ୟାଲୋ, ହାଏ, ନମସ୍ତେ, ଭଲରେ ଥାଅ ସମସ୍ତେ। ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍ ନିହାତି କରିଦେବ। ଭିଡ଼ିଓକେ କାଣା ବନଉଛ? ଲାଷ୍ଟ ତକ୍ ଦେଖ। କାଣା ବନଉଛ ବୋଲଛେ? ଭେଣ୍ଡି ଆରି ସଜନା। ହେଁ? ଭେଣ୍ଡି ଆଉ ସଜନା। ହଁ, ଭେଣ୍ଡି ଭାଜବ କି ଛାନବ? ତ ଛାନି ଦେବି। ଛାନି ଦେବ, ଭଲ୍ ଲାଗ୍ବା ନି ହେଲା। ଆଜି ସାଦା ଖାନା ଯେ ଭଲ୍ ଲାଗ୍ବା। ଏ କଭର କାଇଁତି ଲାଗି ହଟେଇ ଦଉଛ, ଏଇଟା ଖୋଲି ଦଉଛ ଏ? ଇଟା ନି କେ, ଇଟା ହଟେଇ ଦେଲେ ଇନ ସେ ଚାଉଲ ଗୁନକେ ଇ କଲା ପରେ ଭଲସେ ପେଷ୍ଟ ହେଇକରି ରହେବା। ହଁ। ଯଦି ନି ହଟେଲେ ସେ ତ ପାଲିସ୍ ଥିବା ନାଇଁ କି ନି? ହଁ। ସେଟା ନାଇଁ ଧରେ। ହଁ, ହଁ। ଏଇଟାକେ ଖୋଲିକିନା କରସ? ହଏ। ହଁ। ପଟ୍ ଖୋଲଲା ପରେ ଭଲ୍ ପେଷ୍ଟ ହେସି ହୋ। ହଁ, ନାଇଁ ଖୋଲଲେ ନାଇଁ ହୁଏ। ଓହୋ। ଛାନବାଟା ହେଲେ? ହଏ। ଓହୋ। ଆଉ ରୋଷେଇ କରବାଟା ବୋଲେ ତରକାରୀ ହେଇଯାଏସି କି ଡାଲି ନେ ହେଇଯାଏସି। ଛାନବାରେ ନାଇଁ ହୁଏ। ଦେଖ, ଦେଖ ମା, ଅଦା ଲାଗିଛେ କି ନି? ଦିଆ ହେଇଛେ। ଲାଲି ଚା ଭଲ୍ ଲାଗ୍ବା ସନ୍ଧ୍ୟା ଆଡ଼େ ଟିକେ। ଆର୍ ନାଟ୍ ଦେଖେଇ ନବ କି ନି? ନାଟ୍ ଦେଖିଯିବ ତାକେ। ଘଟିଆପଡ଼ା 1 କିଲୋମିଟର ଦୂରେ ଯାଉଥିବା ଜାଗା। ଆମେ ଗଲା ରାତି ବି ଦେଖିଲୁ, ଆଜି ବି ଦେଖିଯିମୁ, ଆର୍ ଭଲ୍ ଲାଗ୍ବା। ଆଜି ତ ଛତିଶଗଡ଼ର ନାଟ୍ କି କେନ୍ ଆଡ଼ର ଏରିଆର ନାଟ୍ ଗୁଟେ ହେବା। ଆର୍ 30 ତାରିଖ ପାତର୍ ବସା ବି ହେବା, ଭଲ୍ ଲାଗ୍ବା, ଦେଖିଯିମୁ 30 ତାରିଖ ବି। ନନୀ ମାନେ ଉଷା କରୁଛନ୍ ଯେ। ବଡ଼ ନିନି, ଭାଞ୍ଜି, ସାନ ଭାଞ୍ଜି ବି ଅଛନ୍, ବଡ଼ ଭାଞ୍ଜି ଲୁଡୁ ଗେମ୍ ଖେଲୁଛନ୍, ସାଁପ ଗେମ୍ ଖେଲୁଛନ୍। ଗିଲବା ଦେଖ। ଦିଅ, ଚା ଦିଅ। ଲାଲି ଚା ସ୍ପେଶାଲ ଲାଗ୍ବା ଗରମ ଗରମ ସନ୍ଧ୍ୟା ଆଡ଼େ। ଆର୍ କାଣା ଅଛେ ତା ପନିପରିବା କହ, ବଜାର ଯିମା ଆଜି ତ ବୁଧବାର। ଏଇ ଯିବା ଆମର ତ ଶୁକ୍ରବାର ବଜାର ପନିପରିବା, ଟମାଟୋ ନି ନା। ଟମାଟୋ, ହଁ, ଟମାଟୋ ନାଇଁ ନା। ହଁ, ଦୁଇଟା ଅଛେ। ଦେଖି ପାରୁଥିବ, ବର୍ତ୍ତମାନ ସଜନା ବି ଟିକେ ଅଛେ, ଟମାଟୋ ଦୁଇଟା ଅଛେ, ରସୁଣ, ପିଆଜ, ଲେଉନି ଅଛେ, ମାଖନ୍ ଅଛେ, ବାଇଗଣ ଅଛେ, ଆଲୁ ଅଛେ। କାଁ ନାମ ତାର? ତୋର ନାଁ କାଁ ରେ? ଦୀକ୍ଷା, ଦୀକ୍ଷା। ଅଦା ଇଲାଚି ଚା ବଢ଼ିଆ ଭଲ୍ ଲାଗୁଛେ। କାଏଁ ଶାଗ ରାନ୍ଧୁଛ? ଡଲି, ଆମର ଡଲି ମୁଗୁନା ଛାଣି ଦଉଛନ୍। ଦେଖମା। ଓହୋ, ଭଲ୍ ଲାଗ୍ବା। ଗୋଟେ ଥର କରିଦେମି। ଗୋଟେ ଥର କରିଦେମି। ଗୋଟେ ଥର ହେବା? ହଁ। ହେବା ହେଲେ ପକେଇ ଦିଅ ସବୁ। ଡଲି କେନ୍ତା କିନା ଛାନୁଛନ୍ ଦେଖ ସଜନାକେ। ଭେଣ୍ଡି ଆର୍ ସଜନା ମିକ୍ସ କରିଦେଇଛନ୍ ଆର୍ ତେଲରେ ପକେଇ ଦଉଛନ୍। ସିଝଲା ପରେ ଆପଣକେ ଦେଖାଉଛେ କେତେ ପାକି ଥିବା ଯେ। ଆବାଜ ପୁଡ଼ୁ ପାଡ଼ା, ପୁଡ଼ୁ ପାଡ଼ା, ପୁଡ଼ୁ ପାଡ଼ା। ନାଇଁ ଫୁଟେ ତ? ନାଇଁ। ସଜନା? ନାଇଁ ଫୁଟେ। ନାଇଁ ଫୁଟେ? ନାଇଁ ହେବାର୍ ତ। ଏଇ ତ ଗଲା ନା, ଉଲ୍ଟା ବାଟ। ଏବେ ଅଧା ହେଇଗଲା, ଉଲ୍ଟା ଉଲ୍ଟି କରୁଛନ୍ ଡଲି ସଜନାକେ। ନଲି ଦୁଇଟା ଛାନି ଦେମୁ, ନିନି ମନ ଲାଗି। ହେଁ? ନଲି ଦୁଇଟା ଛାନି ଦେମୁ। ନଲି, ଶକ୍ ନଲି। ହଁ, ଛାନି। ଏଇଟା ନେଇ ଖାନ୍ ଦୁଇଟା। ବଡ଼ ନିନି ଆରି ସାନ ନିନି ସଜନା କିମ୍ବା ହଉ ଜାଣା ହଉ ଭଜା ହେଲେ ନାଇଁ ଖାନ୍। ଶକ୍ ନଲି ବୋଲେ ତାଙ୍କର ଟିକେ ଅଧେ ଖାଇସନ୍। ଆଣି ଦେଖିବୁ। କେତେ ଅଛେ ଯେ, ଅଛି କି ନାଇଁ? ଦେଖି ପାରୁଥିବ। ଅଛି କି ନାଇଁ? ଦେଖମା। ଏ, ଏଇଟା କିଏ ରଖିଛି? ଅନନ୍ୟା ରଖିଥିବ। ନାଇଁ, ମୁଇଁ ରଖିନି। ଆର୍ ଟିକେ ଅଛେ ତ। ହଉ, ଭଲସେ ସିଝୁ। ହେଁ? ଭାଙ୍ଗି ଦିଅ, ଏନ୍ତା, ଏନ୍ତା, ଏନ୍ତା କରିଦିଅ। ଭାଙ୍ଗି ଦିଅ। ଭାଙ୍ଗି ଦିଅ। ଅଲଗା ଅଲଗା କରିଦିଅ। ପେଷ୍ଟ ହେଇଯିବ ଗୋଟେ ଆଡ଼େ। ଗୋଟେ ଜାଗାରେ ପେଷ୍ଟ ହେଇଯିବ, ଦେଖୁଛ କି? ତ ପୁରା ସବୁ ସିଝିଗଲା, ଦେଖୁଥିବ। ମସ୍ତ ଦିଶୁଛେ। ଖାଇବା ଲାଗି ସୁନ୍ଦର ଲାଗ୍ବା ସଜନା ଭେଣ୍ଡି। ରଖିଦିଅ, ରଖିଦିଅ। ହଁ, ଟିକେ ପାଣି, ତେଲ ଟିକେ ନେଇଥିଲା। କେତେ ବଢ଼ିଆ ଲାଗୁଛେ। ଖାଇଲେ ଭଲ୍ ଟେଷ୍ଟି ଲାଗ୍ବା। ଆପଣ ବି ଏନ୍ତା କରନ୍ ସଜନାକେ। ବଡ଼ ନିନି ସାନ ନିନି ଲାଗି, ତାଙ୍କର୍ ଲାଗି ଅଲଗା ନଲି ଦିଟା ପକେଇ ଦଉଛନ୍। ଡଲି ପକା, ପକା, ଆର୍ 10ଟା ଖଣ୍ଡେ ପକେଇ ଦିଅ। ଗରମ ହେଇଯିବ। ଆର୍ 10ଟା ଖଣ୍ଡେ ପକେଇ ଦିଅ। ହଁ? ଆଉ ଟିକେ ତେଲ। ଡାଲି ଇନ ଅଛେ, ଡାଲି ଇଆଡ଼େ ଅଛେ, ଭାତ ଇଆଡ଼େ ଅଛେ, ଭାତ। ଭାତ ବୋଲେ ଇ ଜାଗା ଖାଲି କରବାର୍ ରିଜନ୍ ହେଲା ଡଲି କାଢ଼ି ଦେଇକିନା ବର୍ତନକେ ସାଫ୍ କରିଦେଇକିନା ଇନ ଥୋଇ ଦେଇଛନ୍। ଆର୍ ପରେ ଥାଲିନେ ଖାଇଦେମା। ସଟକଟ ସକାଲେ ସେମାନକେ ଟିକେ ହେତ୍କି କଷ୍ଟ ନି ଲାଗେ ନା, ଉଠିକରି ସକାଲ ସକାଲ ଉଠିକରି ସଫା କରବାର୍ ଲାଗି। ଆରାମସେ ସେମାନେ ଇଜିରେ କାମ କରି ପାରବେ, ଘର ଦୁଆର କାମ। ଆର୍ ନିନି ଯେତେବେଲେ ପଢ଼ିଯିବେ ତ ଟାଇମ୍ ନି ମିଲେ ଉଠିକରି କାମ ଧାମ ସାରିକିନା ଟିଫିନ୍ ପତର ବନେଇ ଦେବାର୍ ଲାଗି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରିଦେବା, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ। ଆର୍ ମିଲମା ନେକ୍ସଟ ବ୍ଲଗରେ। ଜୟ ଯବାନ, ଜୟ କିଷାନ।